ସାମିଲ ହୁଅନ୍ତୁ। ବଙ୍ଗୋମୁଣ୍ଡା ବ୍ଲକ ତଥା ପଞ୍ଚାୟତ ସ୍ତରୀୟ ହୋଇଥିବା ମନରେଗା ଯୋଜନାର ଆର୍ଥିକ ବର୍ଷ 2022, 2023 ଓ 2024ର ଦୁର୍ନୀତି ହୋଇଥିବା ଜଳସେଚନ ବ୍ୟବସ୍ଥା କରାଯାଉ। ବହୁ ପ୍ରତୀକ୍ଷିତ ମମିଆ ତୁରେକେଲା ବ୍ରିଜ, ଅଲଣ୍ଡା ଠେମରା ବ୍ରିଜ, ସିନ୍ଧେକେଲାରେ ସରକାରୀ ଡିଗ୍ରୀ କଲେଜ। ପହେଲା ଯେନ୍ ଦେବାଦେବୀ ଅଛନ୍, ତାଙ୍କୁ ଉପରେ ମୋର୍ ପହେଲା ମୁଡ଼ିଆ, ଆଉ ଗାଁର ଯେନ୍ ଭଦ୍ରବ୍ୟକ୍ତି, ମୋର୍ କକା, ବବା, ଅଜା, ଆଈ ମାନେ ଅଛନ୍, ମୋର୍ ଭାଇ ମାନେ, ଦାଦା ମାନେ ଅଛନ୍, ସମସ୍ତଙ୍କୁ ମୋର୍ ଜୁହାର। ଦେଖୁନ୍, ଦୁର୍ନୀତି କହେଲେ ବଙ୍ଗୋମୁଣ୍ଡାକେ ଏକ ନମ୍ବରରେ ଧରାଯାଏସି। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ବ୍ଲକ ଦୁର୍ନୀତିରେ ଏକ ନମ୍ବରରେ ଅଛେ, କିନ୍ତୁ ତାହାକେ ଇ ଅଞ୍ଚଳର ପ୍ରଶାସନିକ ଲୋକ କାଗଜ ପତ୍ରରେ ଇ ଅଞ୍ଚଳର ଲୋକମାନଙ୍କୁ ରୋଜଗାର ଦଉଛୁ ବୋଲିକରି ନମ୍ବର 1ରେ ତାହାକେ ପୁରସ୍କୃତ କରୁଛନ୍। ଆପଣମାନେ ନିଜେ ବିଚାର କରୁନ୍ ଯେ ଆପଣମାନଙ୍କର ଅଧିକାର, ଯେନ୍ ମନରେଗା କାମରେ ଆପଣମାନେ ଯାଇକରି ଖଟବାର କଥା, ସେ ମନରେଗା ଯୋଜନାରେ ମେସିନ ଲଗେଇକରି କାମ କରି କରି ଇ ଅଞ୍ଚଳର ଲୋକମାନଙ୍କୁ ଆକାଉଣ୍ଟରେ ପଇସା ପକେଇ କରି ସେ ପଇସାକେ ସେମାନେ ଶୋଷଣ କରି ନେଇଯାଉଛନ୍। ଆଉ ସେ ସରକାରୀ ଅଫିସର ମାନେ ଯେତେବେଳେ ଆପଣମାନେ ଯାଉଛନ୍ ସେ ଜାଗାକେ, ରାସନ କାର୍ଡ କି ଭତ୍ତାଟେ କି କୌଣସି ସମସ୍ୟା ନେଇକରି, ସେତେବେଳେ ହାତ ଗୁଞ୍ଜା ନା ଦେଲେ ସେ ପ୍ରଶାସନିକ ଲୋକ, ସେ ବିଡିଓ, ସେ କଲେକ୍ଟର, ସେ ତହସିଲଦାର ଯେନ୍ ବସିଛନ୍, ଆପଣଙ୍କର କାଗଜ ତକ ନାଇଁ ଛିବାର। ଛୁଉଁଛନ୍ କି? ଆପଣମାନେ ନିଜେ କହୁନ୍, ଦୁର୍ନୀତି ହଉଛେ କି ନି? ତ କେନ୍ କାରଣରୁ ତାର ମାନେ ବଙ୍ଗୋମୁଣ୍ଡା ବ୍ଲକକେ ଏକ ନମ୍ବର କରାଗଲା? ଆପଣଙ୍କର ଗାଁରେ କାମ, ଆପଣଙ୍କର ଗାଁକେ କୋଟି କୋଟି ଟଙ୍କାର କାମ ଆସୁଛେ, ଲେକିନ ଆପଣମାନେ ସେ ଜାଗାରେ କାମ ନାଇଁ କରି କରି ସେ ଜାଗାନୁ ଯେନ୍ ମାନେ ବଡ଼ ବଡ଼କିଆ ଲୋକ ଅଛନ୍, ଯେନ୍ ମାନେ ପ୍ରଶାସନିକ ଲୋକ ଅଛନ୍, ଯେନ୍ ମାନେ ଇ ଅଞ୍ଚଳର ଇ ସାଧାରଣ ଜନତା ନିର୍ବାଚିତ କରିଥିବା ନେତା ଅଛନ୍, ସେମାନେ ଆପଣମାନଙ୍କୁ ଶୋଷଣ କରୁଛନ୍। କରୁଛନ୍ କି ନି କହୁନ୍? ଆମର ଇ ଅଞ୍ଚଳ ଦାଦନ ଘର ଅଞ୍ଚଳ ବୋଲିକରି କୁହାଯାଏସି, ଇଥିର୍ ଲାଗି ଯେ ଆମର ଇ ଅଞ୍ଚଳର ଲୋକ ସବୁବେଳେ ରୋଜଗାର ନାଇଁ ପାଇବାର ଲାଗି ବିଦେଶ କି ଅଲଗା ରାଜ୍ୟକେ ଦାଦନ ଖଟି ଯାଉଛନ୍। ଯଦି ଇ ଗାଁର ଲୋକକୁ, ଇ ଗାଁର ଇ ପଡ଼ାର ଲୋକକୁ ଇ ଗାଁରେ ଯଦି ରୋଜଗାର ଦଉଥିଲେ ହେଇ ମନରେଗା କାମରେ, ତ ମୋର ଇ କକା ବବା ଦଦା ଭାଇ ମାନେ ଅଛନ୍, କାଁ କରି ତେଲେଙ୍ଗାନା, ଆନ୍ଧ୍ର ଭଳିଆ ଜାଗାକେ ଦାଦନ ଖଟି ଯାଇକରି ତାଙ୍କର ଶବ ଏକା? ଆପଣମାନଙ୍କୁ ରୋଜଗାର ନାଇଁ ଦେଇ ପାରବାର ଇ ପ୍ରଶାସନ। 2022, 23, 24 କରି ଯଦି ଆମେ ଚିନ୍ତା କର୍ମା, ତାହେଲେ ବଙ୍ଗୋମୁଣ୍ଡା ବ୍ଲକରେ କୋଟି କୋଟି ଟଙ୍କା ଦୁର୍ନୀତି ହେଇଛେ। ହେ ପଇସା ହଉଛେ ଇ ଶ୍ରମିକ ମାନଙ୍କର, ହେ ପଇସା ହଉଛେ ଆମର ମାନଙ୍କର। ହେଲେ ଦୁଃଖର କଥା ଏ ଯେ ଇନ ଠିକାଦାର ମାନେ ନିଜର ମନମୁଖୀ କାମ କରିକିରି, ନିଜର ଗାଡ଼ି ଲଗେଇକିରି ଆଜି ଶ୍ରମିକ ମାନକେ ଠକବାର ଲାଗି ଚେଷ୍ଟା କରୁଛନ୍। ଯେନ୍ ବଙ୍ଗୋମୁଣ୍ଡା ବ୍ଲକରେ ବଲାଙ୍ଗୀର ଜିଲ୍ଲାର ଏକ ନମ୍ବର ମନରେଗା କାମରେ ହଉଛେ, ସେ କାମକେ ଯଦି ଦେଖମା ବୋଲେ ସେଟା ଦୁଇ ନମ୍ବରୀ କରିକିରି ପଇସାକେ ଉଠେଇକିରି ଖାଇ ଦଉଛନ୍, ଯାର ଦ୍ୱାରା ଇ ଶ୍ରମିକ ମାନେ, ଇ ଅଞ୍ଚଳର ଶ୍ରମିକ ମାନେ ଦାଦନ ଖଟି ଯାଉଛନ୍, ଲୋକଙ୍କୁ ପାଉଣା ନି ମିଲବାର। ଆଜି ଅଞ୍ଚଳରେ ଯେନ୍ ଶ୍ରମିକ ମାନେ ବେରୋଜଗାର ଅଛନ୍, ଯାର ଦ୍ୱାରା ସେମାନେ ଆଜି ଦାଦନ ଖଟି ଯିବାର ଲାଗି ବାଧ୍ୟ ହଉଛନ୍। ତେଣୁକରି ଯଦି ଆଗାମୀ ଦିନରେ ବଙ୍ଗୋମୁଣ୍ଡା ବ୍ଲକର ମନରେଗା ପଞ୍ଚାୟତର ଯଦି ତଦନ୍ତ କରାଯିବା, ତାହେଲେ ଅନେକ ଦୁର୍ନୀତିର ପର୍ଦ୍ଦାଫାଶ ହେବା ଏବଂ କେନ୍ କେନ୍ ଇନେ କୋଟିପତି ହଉଛନ୍ ଆର୍ କେନ୍ କେନ୍ ଇନ ଦାଦନ ଖଟି ଯାଉଛନ୍, ତାର ଆମକେ ତଥ୍ୟ ମିଲି ପାରବା। ତେଣୁକରି ଆମେ ମାନେ ଯେନ୍ ଆମର ଲାଗି ଯେନ୍ ପଇସା ଆସୁଛେ, ଆମର ଲାଗି ଯେନ୍ ଆମର ପଇସାରୁ ଯେନ୍ ଆମକେ ପଇସା ରୋଜଗାର କରିକିରି ଆମକେ ଯେନ୍ ପଇସା ମିଲୁଛେ, ଆମର ଶ୍ରମ ଦାନ କଲା ପରେ ଯେନ୍ ଆମକୁ ପଇସା ମିଲୁଛେ, ସେଟା ଆମର ପାଖେ ନାଇଁ ଆଏବାର, ଯାର ଦ୍ୱାରା ଆମେ ମାନେ ନେଇକେ ରାୟପୁର, ବମ୍ବେ ଖଟି ଖଟି ଯାଉଛୁ କି ନି? ଯାଉଛୁ କି ନି ଆମର ଲୋକମାନେ? ଆଜି ଗାଁ ଲୋକମାନେ କୋଟି କୋଟି ଟଙ୍କାର ଗାଡ଼ି ଚଲାଉଛନ୍, ଆଜି କେନ୍ ମାନେ ନେଇକେ ବିଲ୍ଡିଂ ଗାଡ଼ି କରି ଅଛନ୍, କେନ୍ ମାନେ ଆଜି ଭଲ୍ ଭଲ୍ ପ୍ୟାଣ୍ଟ ସାର୍ଟ ପିନ୍ଧିକରି ଅଛନ୍? ଯେନ୍ ମାନେ ଆମକେ ଲୁଟୁଛନ୍, ସେମାନେ ଆଜି ନେଇକେ ଭଲ୍ ବିଲ୍ଡିଂ ଘର ଗାଡ଼ି କରି ରହୁଛନ୍, ଭଲ୍ କାର ଚଲୁଛନ୍, ଭଲ୍ ସ୍କୁଲରେ ପଢୁଛନ୍। ହେଲେ ଆମର ପିଲାମାନେ କେନେ ପଢୁଛନ୍? ଇ ସରକାରୀ ସ୍କୁଲରେ ତ, ଯେନେ କି ଶିକ୍ଷକ ତକ୍ ନାଇଁନ। ତ ସେଥିର୍ଲାଗି ଆମେ ମାନକେ ଚିନ୍ତା କରବାକେ ପଡବା, ଆମେ କେନ୍ତା କରି ଏକଜୁଟ ହେମା, ଇ ଇଟା ଦୁର୍ନୀତି ହଉଛେ, ଆପଣମାନେ ଜାଣୁଥିବେ। ବ୍ଲକ ମାନକେ ଯାଉଛନ୍, ବ୍ଲକ ମାନକେ ଗଲା ପରେ କେନ୍ ଭଳିଆ ଅବସ୍ଥା ଅଛେ, ବିନା ଲାଞ୍ଚରେ କେନ୍ କାମ ହଉଛେ କେଁ? ହଉଛେ କେଁ? ତ ସେ ଭଳିଆ ପରିସ୍ଥିତି ବର୍ତ୍ତମାନ ହେଇଗଲାନ ଯେ ବିନା ଲାଞ୍ଚରେ କୌଣସି କାମ ନାଇଁ ହେବାର, ଯାହା ଦ୍ୱାରା ସେମାନକେ ତ ସରକାର ତ ଦରମା ତ ଦଉଛେ ଦଉଛେ, ସେମାନେ ଆମର୍ ବି ଆଗ ଲୁଟୁଛନ୍। ଏମାନେ ସରକାର ପଇସା ନାଇଁ ଦେଲା କି ଏମାନେ କାମ କରୁଛନ୍ କେଁ? ଆମର କାମ କରବାର ଲାଗି ତ ଅଛେ ନା। ତ ସେଥିର୍ ଲାଗି ଆମମାନେ ଯେତେବେଲେ ଏକଜୁଟ ହେମା, ତାପରେ ଯାଇକିରି ଇ ନ୍ୟାୟ ପଦଯାତ୍ରାରେ ସାମିଲ ହେଇକିରି କେନ୍ତା କରି ଆମେ ଇ ସରକାରୀ କର୍ମଚାରୀ, ଇ ଯେନ୍ ଲୁଟେରା ମାନେ ଯେନ୍ ବସିଛନ୍ ଏବଂ ଯେନ୍ମାନେ ଲୋକମାନକେ, ଆମର ଲୋକମାନକେ ଶୋଷଣ କରୁଛନ୍, ତାର ବିରୋଧରେ ଯାଇକିରି ଆମକେ ଇ ପଦଯାତ୍ରାରେ ସାମିଲ ହେଇକିରି ଆଗାମୀ ଦିନ 15 ତାରିଖ ଦିନ ଆମକୁ ବଙ୍ଗୋମୁଣ୍ଡା ଯିବାକେ ପଡ଼ବା। ଏବଂ ବାକି ଯେନ୍ ଦାବୀ ମାନେ ଅଛନ୍, ଆମର ଆଲୋକ ଦା କହେବେ ଭଲ ଭାବରେ କେନ୍ କେନ୍ ଦାବୀ ରହୁଛେ। ତେଣୁକରି ମୁଇଁ ନିବେଦନ କରମି ଆମର ଆଲୋକ ଦା, ଆମର ସମ୍ପାଦକ, ସେ ଦୁଇ ପଦ ନିଜର ବକ୍ତବ୍ୟ ପଦଯାତ୍ରା ଉପରେ ରଖବେ।